ହ୍ୟାଲୋ, ଜୟ ମା ସମଲେଇ। Welcome to my mini vlog. ଆମେ ଯାତ୍ରା ଦେଖି ଯିବାର୍ ଲାଗି ବାହାରି ଗନୁ। ଆମର୍ ଗାଁରେ ଆଜି କଲାସି ଯାତ୍ରା ହଉଛେ। ଦେଖି ପାରୁଥିବ, ଏନିକେ ଏନି ଯେଟା ଦେଖି ପାରୁଥିବ, ଏଟା ଲୋକ୍ ମତେ ତ ନି ଏନ୍ତା ଲାଗୁଛେ। ତାପରେ ଏଟା ଦେଖୁଥିବ, ଏଟା କୀର୍ତ୍ତନଟେ ହଉଥିସି। ତାପରେ ଏଟା ଦେଖୁଥିବ, ଏଟା ଦେବତା ବାହାରିଛନ୍ ଏଟା। ଇ ତ ହୋ ଢୋଲ ପୁରା ଜାଣମ ଚାବିରେ ବଜଉଥିସି ହୋ। ତାପରେ ଦେଖୁଥିବ, ଦେବତା ଏଟା ଉତ୍କି ଦେସି ଘାଏନେ। ଏନେ କିନ୍ଦ୍ରି ଦେସି, ଛତକା ହେଇ ପଡସି ପୁରା, କାଁ ହେଲା ଯେ। ହୋ, ଗୁରସ୍ ଟିକେ ଟିକେ ମୁଡେ ରୁଖି ଦେସନ୍ ହୋ। ଇ ଲୋକ୍ ତ କେଡେ ଫୁଲମାଲା ପିନ୍ଧିଛେ। କାର୍ ଘର୍ ରେ ଏଟା? ତାରପରେ ମୁଇଁ ଆଗକେ ଟିକେ ପଲେଇ ଆସି ହୋ। ତା ମାନେ ଟିକେ ଧୁରିଆ କରି ଗିନି ତ କେଡେ ଦେବା ଅଛି ହୋ। ଦେଖୁଥିବ ହୋ, କାହାକେ ଟା ଟା କରୁଛି। ତା ମାନେ ଗାଁ ମଝାକେ ହେଇ ଯାଏସନ୍। ତାରପରେ ଦେବତା ଆମକୁ କୋରିଆ ଖଣ୍ଡେ ଦେସନ୍ ଯେନ୍ ଔଷଧ ନାଇଁ କନ ହୋ। ତାରପରେ ହୋ ଆଗକେ ଟିକେ ଆମେ ବୁଲବାର୍ ଲାଗି ପଲେଇ ଆଇସୁଁ। ଏଟା ଦେଖୁଥିବ, ଏଟା ନି କେଁ ଠେଲା ଠୁଲି ଲାଗିଲା ନି କହନ। ତାପରେ ମୀନା ବଜାର ଏଟା ଆସିଛେ, ବମ୍ବେ ଲଡୁ। ଏନକେ ଯେନ୍ତା ଆସନ୍ ଦେବତା ମାନେ ଛତକା ଛତକା ହେଇ ପଡସନ୍। ତାପରେ ଦେବତା ମାନେ ଅଥାଇ ଦିସନ୍ ହୋ, ତାପରେ ତ କି ଝୁଲୁଥିସନ୍ ଦେଖି ପାରୁଥିବ, ମାନେ ଦୁକାନଟେ ଦେଇ ଦିସନ୍ ହୋ। ମୁଇଁ ଟିକେ ଯାଏସିଁ ସେନେ ଛାନି ଛୁନା ଲାଗସି। ଯଦି ଭଲ୍ ଲାଗିଥିବା ଭାଇ ମାନେ, ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲବେ।